ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ସୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ଭିଡ଼ିଓ, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଏଇଟା ଦେଖୁନ୍ ବାରିର୍ ଫୁଲ୍‌ମାନେ, ତ ମୁଇଁ ଟିକେ ଏଇଟା ପାଖ ସୁଟ୍ କରିଦେଇଥିଲି। ତ ଫ୍ରେଣ୍ଡସ୍, ଆଉ ଏଇଟା ସକାଲର ଟାଇମ୍ 5:15 ପାଖାପାଖି, ହଁ, 5:15 ହେନ୍ତା ହେଇଥିଲା। ତ ଏଇଟା ମୁଇଁ ଆସିଗଲିନ କିଚେନ୍‌କେ। ଆଉ ଦେଖୁନ୍, ବାହାର ପୁରା ଝରକା ଖୋଲିଲା ବେଲକେ ଅନ୍ଧାର ହେଇଥିଲା। ତ ପହେଲା ଚାଲୁନ୍ ଚା ଟିକେ କର୍ମା। ତ ମୋର୍ ଫ୍ରିଜ୍ ଦେଖୁନ୍, ଗିନା ତାସନିରେ ଏକା ପେକ୍ ହେଇଯାଇଛେ। ଆଉ ଗୁରସ୍ ମୁଇଁ ବାହାର କରିଦେସି। ଆଉ ନିଜେ ବି ଉଠଲେନ, ତାଙ୍କୁ ଯିବାର ଅଛେ ଟ୍ରେନିଂ, ତ ହେଥିର୍ ଲାଗି, ନାଇଁ ହେଲେ ତ ଛୁଟି ଅଛେ, ଟିକେ ଲେଟ୍ ତକ୍ ଶୋଇବାର ହଉଛେ। ଆଉ ମୁଇଁ ଗୁରସ୍‌କେ ଆଉ ଟିକେ ଗରମ କରିଦେସି। ଖରା ମାସେ ଗୁରସ୍‌କେ ଟିକେ ମଝି ମଝି ଗରମ କରିଦେଲେ କିଛି ନାଇଁ ହୁଏ, ନାଇହେଲେ ଗୁଟେ ସ୍ମେଲ୍ ହେଲା ବାଗିର୍ ଲାଗ୍ସି ମତେ। ତ ଚାଲୁନ୍ ଚା ଟିକେ ପିମା। ଆଉ ତାହାକୁ ବି ଉଠୁନ୍ ସାର୍ ଚା ଟିକେ ଦରକାର। ଆଉ ଚାରେ ଅଦା ଟିକେ ଦେଲେ ଆଉ ଗୁଟମରିଚ ଟିକେ ଦେଲେ ବେଶୀ ଭଲ୍ ଲାଗ୍ସି। ତ ଅଦା ନାଇଁ ଥାଇ, ଏଇଟା ଆନିଛନ୍ ଫେର୍, ତ ମୁଇଁ ଅଦା ଦେଇକି ଟିକେ କରସିଁ, ଆଜି ଗୁଟମରିଚ ନାଇଁ ଦିଏନ। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମାନେ ଟିକେ ମଝି ମଝି ନାଇଁ ଦଉଛେଁ, ନାଇଁ ଦେବାର୍ ବେଲେ ମୁଇଁ ସୁଟ୍ କରି ନାଇଁ ପାରବାର୍। ଆଉ ଏନ୍ତା ଚାଲବା ଏକା କେତେ ଦିନ। ତ ଏନେ ଦେଖୁନ୍, ଅଦା ପକେଇଦେଲି ଆଉ ଟିକେ ଫୁଟେଇ ଦେସି। ଆପଣମାନେ ତ ଜାନିଛନ୍, ଟିକେ ଚାହା ଫୁଟଲେ ଯେ ମତେ ଭଲ୍ ଲାଗ୍ସି। ତ ଏନେ ଚାହା ରେଡ଼ି ହେଇଗଲା। ଏ ଦେଖୁନ୍, ଚାଟା ରେଡ଼ି। ଆଉ ସିଆଡ଼େ ଚା ପିଉନ୍ ପିଉନ୍ ଦେଖୁନ୍, ଇଆଡ଼େ ଗୁରସ୍ ଉଫଲିକିରି ପଡ଼ିଗଲାନ। ଆଉ ଗୁରସ୍ ପଡ଼ିଗଲେ ଗ୍ୟାସ୍‌ରେ ଟେନସନ୍ ଲାଗ୍ସି ପୁରା, ଫେର୍ ସଫା କରୁନ୍, ଫେର୍ ପୁଛୁନ୍। ତ ଏ ଦେଖୁନ୍, ଆଉ ଏଟା 5:30 ହେଇଛେ। ଆଉ 5 ବଜେ ଆଡ଼େ ଦେଖିଥିଲି, ଦେଖୁନ୍ ଝରକା ଆଡ଼ୁ କେତେ ଅନ୍ଧାର ଦିଶୁଥିଲା। ଆଉ ଏଟା 5:30 ବଜେ ଦେଖୁନ୍ ପୁରା ସକାଲ ହେଇଗଲାନ। ଏଟା ଗେଟ୍ ଖୁଲଲା ବେଲକେ ବାକି ଶାନ୍ତି ଲାଗୁଛେ ବାହାରେ ପୁରା, ପୁରା ପୁରି ଶାନ୍ତି। ଦିନ ଯାକର ତ ଆଉ ବାହାରକେ ବାହାରି ନି ହୁଏ। ଏଟା ଟିକେ ନ ଯେନ୍ ଖରା ହେବା ଯେ କାଣା ବାହାରକେ ବାହାରମି ବୋଲବେ। ବାକି ଏ ଦେଖୁନ୍, ଏଟା ବାରିଆଡ଼େ ବି ପୁରା ଶାନ୍ତି ଲାଗୁଛେ। ତ ଫ୍ରେଣ୍ଡସ୍, ଅଂଶୁ ବେଟାର ବର୍ଥଡେ ଥିଲା, ତ ମୁଇଁ ଏଟା ଆସିଥିଲି, ଏଟା ଦେଖୁନ୍ ନାନୀ ଘରକେ। ତ ଏନେ ଫେର୍ ଏଟା ଚା ଟିକେ ଟିକେ, ଆଉ ଇ ଭିଡ଼ିଓଟା ଯେନ୍ ମୁଇଁ ଦଉଛେଁ, ଏଟା ଥିଲା 13 ତାରିଖରଟା, ମୁଇଁ ନାଇଁ ଦେଇଥାଇ, ତ ଏଟାକେ ମୁଇଁ ଆଡ଼୍ କରିଦେଇଛେଁ ମଝିରେ। ଆଉ ଏନେ ଏଟା ଦେଖୁନ୍, କଥାବାର୍ତ୍ତା ହେଇକରି ଏଟା ଚାଲିଛେ ଗପସପ। ନାନୀ ସିଆଡ଼େ ବନଉଛନ୍ ଚା, ଆଉ ଇଆଡ଼େ ଚା ହେଇଗଲାନ ରେଡ଼ି। ତ ମୁଇଁ କାଲି ଭିଡ଼ିଓ ନାଇଁ ଦେଇ, ଆଉ ହେଥିର୍ ଲାଗି ଏଟା ପରଦିନଟା ମୁଇଁ ଏଥିରେ ଆଡ଼୍ କରିଦେଇଛେଁ ଟିକେ। ତ ଏଟା ଅଂଶୁ ବେଟା ଉଠିକିରି ଏଟା ତାକର୍ ଟ୍ୟୁସନ୍ ଯିବାର୍ ଲାଗି ରେଡ଼ି ହେଇଗଲେନ। ଆଉ ସେନେ ବି ପରି ଯାଇଥିଲା, ଆଉ ରିୟା ଶୋଇଥିଲା ତେ। ତ ଫ୍ରେଣ୍ଡସ୍, ଇଟା ସବୁ ପରିବା ପତର୍ ଆନିଥିଲେ। ଅଦା ନାଇଁ ଥାଇ ବୋଲୁଥିଲି ଯେନ୍, ଅଦା ଇଟା ଆନଲେ ବେଲେ ସବୁ ଯାହା ଯାହା ଦରକାର ଥିଲା ଇଟା ମୁଇଁ ଟିକେ ରଖିଦେସି ଫ୍ରିଜରେ। ଇଟା ଅଦାକେ ଏଥିରେ ରଖିଦେଇଛେଁ। ଆଉ ଅଦା ଟିକେ ଥିବା ବେଲେ ଯେ ଭଲ୍ ଲାଗ୍ସି, ଚାରେ ହଉ କି ମସଲାରେ ବି ହଉ, ଅଦା ଟିକେ ଦେଲେ ଭଲ୍ ଲାଗ୍ସି ନ। ଆଉ ଏଟା ଦେଖୁନ୍, ଏଟା ମାଖନ୍ ମୁଖନା, ଏଟା ଜହ୍ନି ରାନ୍ଧବାର୍ ଲାଗି କାଟିଥିଲି, ବାକି ବହୁତ ପିତା ଲାଗଲା ଜହ୍ନି, ହେଥିର୍ ଲାଗି ଖସରେଇ ଦେଇଛେଁ। ତ ଏଟା ମାଇଁ ଆସିଥିଲେ, ଆଉ ଫୁଲ୍ ଥିଲା ତେଲ୍, ବୋଇଲେ ଏଟା ମାଇଁ ଏଟା ଫୁଲ୍ ଟିକେ ଟିକେ ତୁଲୁଛନ୍। ଆଉ ଏଟା ଦେଖୁନ୍, ସବୁ ଏଟା ପାପୋଛ୍ ମାନେ ମୁଇଁ କାଚିକିରି ପକେଇ ଦେଇଥିଲି। ଆଉ ମନ୍ଦାର ଫୁଲ୍ ବି କେତେଟା ଥିଲା ତେଲ୍, ମଲି ଫୁଲ୍, ଟଗର ଫୁଲ୍, ତ ସବୁ ଟିକେ ଟିକେ ଏଟା ମାଇଁ ତୁଲୁଛନ୍ ଏନେ। ତ ଫ୍ରେଣ୍ଡସ୍, ସିଆଡ଼େ ଦେଖୁନ୍, ଆଉ ଏନେ ଏଟା ଫଲସା ଗଛଟେ, ତ ମାଇଁ ଏଠାନେ ଏଟା ବୋଲୁଥିଲେ ନାଇଁ କାଟବ, ଜ୍ୟେଷ୍ଠ ମାସ ଦିନ ମୁଇଁ ପତର୍ ନେମି ବୋଲିକିରି। ଆଉ ଜରି ଗୁଟେ ଦେମି କେ ମାଇଁ ବୋଇଲି, ବୋଇଲେ ଜରି କିଛି ଦରକାର ନାଇଁନ। ଆଉ ଏନେ ଏଟା ପତର୍ ତୁଲିକରି ଏଟା ସବୁ ଫୁଲ୍ ଫୁଲା ନେଇକିରି ଗଲେ। ତ ଚାଲୁନ୍ ରନ୍ଧା ଘରକେ ଯିମା, ରନ୍ଧା ବଢ଼ା ଟାଇମ୍ ହେଇଗଲାନ। ତ ଏନେ ଏଟା କାଙ୍କଡ଼ ଆଉ ଫୁଲକୁବି ଏଟା ଚିପ୍ସ କରବାର୍ ଲାଗି କାଟିଛେଁ। ଆଉ ତାରପରେ ଶାଗ୍ ଦେଖୁନ୍, ବାକି ମତେ ଶାଗ୍ ବିଦବିତ୍ତା ଲାଗଲାନ, ସବୁଦିନ ପୁରା ନି ହେଲେ ନି ଚଲେ। ଏନେ ଦେଖୁନ୍, ଏଟା ଚିପ୍ସ ବି ରେଡ଼ି ହେଇଗଲାନ। ଆଉ ଛୁଆମାନଙ୍କର ଲାଗି ଦେଖୁନ୍, ଏଟା ଆଲୁଦମ୍ ଟିକେ ସିଝେଇକରି କରିଦେଇଛେଁ। ଆଉ ଆଲୁ ଟିକେ କରିଦେଲେ ଇହାଦେ ଖାଉଛନ୍ କେତେବେଲେ କେନ୍ ମନ୍। ଆଉ ଇଆଡ଼େ ଦେଖୁନ୍, ଏଟା ବଡ଼ି, ବାଇଗନ୍ ଆଉ ମୁନଗା ବେସାର୍ ଟିକେ ଆଉ ପଖାଲ୍ କରିଦେଇଛେଁ। ତ ଫ୍ରେଣ୍ଡସ୍, ଯେନ୍ ଷ୍ଟାଣ୍ଡଟା ଥିଲା, ଇଟା ମୁଇଁ ଇନକେ ଧରି ଆସିଛେଁ ଦେଖୁନ୍। ଆଉ ଗ୍ୟାସ୍ର ଯେନ୍ ଇଟା ମତେ ଟିକେ ପୁରା ଛୋଟ୍ ଲାଗୁଛେ। ଆଉ ଇଆଡ଼େ ରଖ୍ବେ ବେଲେ ବାସନ୍ ଧୁଇଲା ବେଲକେ ଛିଚକୁଛେ, ନାଇଁ ଭଲ୍ ଲାଗେ। ଆଉ ଏଟା ସେ ଷ୍ଟାଣ୍ଡଟା ଦେଖୁନ୍, ଯେନ୍ ମୁଇଁ ମଗେଇଥିଲି, ଏଟା ଗ୍ଲାସ୍ କପ୍ ରଖବାର୍ ଲାଗି। ମାଠିଆକେ ବି ଟିକେ ଇଆଡ଼କେ ଘୁଚେଇ ଦେଇଛେଁ। ତ ମଝି ମଝି ଟିକେ ଇଆଡ଼୍ ସିଆଡ଼୍ କରୁଥିବେ ବେଲେ ଭଲ୍ ଲାଗ୍ସି। ଆଉ ଯଦି ଆକ୍ୱାଗାର୍ଡ଼ର ତଲେ ରଖିଦେବେ ବେଲେ ପାଏନ୍ ପାଏନ୍ ହେଇଯାଉଛେ, ହେଥିଲାଗି ଷ୍ଟାଣ୍ଡକେ ଏନେ ରଖିଦେଇଛେଁ। ଆଉ ମୋର୍ ରନ୍ଧା ରୁନ୍ଧିଟା ସବୁ ସେନେ। ଆଉ କରେଇକେ ବି ଯଦି ଇନେ ରଖ୍ଲେ ବେଲେ ତେଲ୍ ଥି ପାଏନ୍ ପଡ଼ି ଯାଉଛେ, ତ ହେଥିଲାଗି ଚିଡ଼ଚିଡ଼ ହଉଛେ, ତେଲ୍ ଚଡ଼କୁଛେ ତାର୍ ମାନେ। ହେଥିଲାଗି ମତେ ସବୁଥିରୁ ଇଟା ହିଁ ସୁବିଧା ଲାଗ୍ଲା, ବେଲେ ଇନେ ରଖିଦେଇଛେଁ। ତ ରନ୍ଧା ବଢ଼ା ସବୁ ସର୍ଲା, କିଚେନ୍ର କାମ୍ ଧନ୍ଦା ପୁଛା ପୁଛି ସବୁ ସର୍ଲା। ଆଉ ଖରା ଜୋର୍ ଆସ୍ଲାନ, ତ ମୁଇଁ ଝରକାଟା ଦେଇ ଦେଇଥିସି। ଆଉ ନିଜେ ବି ଇଟା ଆସିଗଲିନ, ତ ଏନେ ଦେଖୁନ୍, ଇଟା ଆନିଛନ୍ ଆମ୍ବ। ଆଉ ଆମ୍ବ ବେଲେ ଆମର୍ ପରି ଅଥା ପୁରା, ତ ଇଟା ସାଙ୍ଗେ ସାଙ୍ଗେ ଧୁଇ ଦଉଛେ ଦେଖୁନ୍। ଆଉ ଇଆଡ଼େ ମୁଇଁ ଇଟା ରେଡ଼ି କରି ବସଲିନ। ତ ଏନେ ଦେଖୁନ୍, ଇଟା ଆମ୍ବ ଇଟା କାଟି କୁଟା କରି ରଖଲାନ। ତ ଇଟା ଚଣା ଆଲୁ ବାଇଗଣ ମାଖନ୍ ତରକାରୀ ଟିକେ ଥିଲା କାଲିରଟା। ତ ସବୁ ଇନେ ଇଟା ରେଡ଼ି ବଢ଼ା ବଢ଼ି କରି ବସଲିନ, ଆଉ ଭୋକ୍ ବି ଲାଗଲାନ ତାହାକୁ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ଟେ କରୁନ୍, ଆର୍ ଯେନ୍ମାନେ ନୂଆ ଯୁଡ଼ି ଅଛନ୍ ଚ୍ୟାନେଲ୍ରେ ଟିକେ ସବସ୍କ୍ରାଇବ୍ କରିଦଉନ୍। ତ ବାସନ ଯେନ୍ଟା ବାହାର କରବାର୍ କଥା ଏଟା ଗଦେଇ ଗୁଦା ଦେଇଛେ। ଆଉ ଫ୍ରେଣ୍ଡସ୍, ଇଟା ଥିଲା ସନ୍ଧ୍ୟା ଟାଇମ୍, ତ ନଡ଼ିଆ ଥିଲା, ପୁର୍ ଦେଇକରି ଇଟଲି ଟିକେ କରମି କାଲି। ଆଉ ଏଟା ମାଉସୀ ଆନିଥିଲେ ମଙ୍ଗଳବାର ଭୋଗ। ଇଆଡ଼େ ଗୁରସ୍କେ ଆଉ ଟିକେ ଗରମ କରିଦେସି, ସନ୍ଧ୍ୟା ହେଇଗଲାନ, ଆଜି ନାଇଁ କରିଥାଇ ତେଲ୍ ଗରମ। କେନ୍ଟା? ରହ, ହେଟା କର୍ମା ହେଟା। ତ ଏଟା ଦୁଇ ଛୁଆ ହେଇଗଲେନ ରେଡ଼ି ସନ୍ଧ୍ୟା ଟାଇମ୍ରେ। ସନ୍ଧ୍ୟା ବେଲେ ଏଇଟା 7 ବାଜିଗଲାନ, ତାକର୍ ବାପା ସାଙ୍ଗେ ଟିକେ ବୁଲି ବୁଲା କରି ଆସ୍ବେ। ଦୁଇ ଭାଉନ୍ କେନ୍ଦ୍ରି ଆଇଲେ ବି ତାକର୍ ମାଇଣ୍ଡ ଫ୍ରେଶ୍। ଆଉ ଏଇଟା ଦେଖୁନ୍, ଏଇଟା ପେଷ୍ଟ୍ରି, ଏଥିର୍ ଲାଗି ଏକା ଯାଏସନ୍, ଗୋଟେ ଗୋଟେ ପିସ୍ ଆନଲେ ଖାଇଲେ। ଆଉ ମୋର୍ ଲାଗି ଆନିଦେଇଛନ୍ ଚାଟ୍ ଟିକେ। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ରେ ଏତ୍କି ଏକା। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୋଟେ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।